ପାତାଲ ବେରିଂ ସବେ କରିଛନ୍, ସବେ କରୁଛନ୍ ପଏସା। ସକାଲ ପାଇଲେ ତୁଲି ଆନୁଛନ୍, ଘରେ ହଉଛେ ପଏସା। କମେଇ କୁଠେଇ ପାରବୁ ବଏଲେ ଗୁର୍ଦୁ ହଉଛେ ଧନ୍। ସବୁ ଜିନିଷ୍ ଘିନ୍ମି ବୋଲିଛେ କେତେ ଉଡଉଛେ ମନ୍। ହେଡ଼କି ଜାବର ମହଲ ବନେଇଛୁ, ରହି ପାରବୁ କେଁ ତୁଇ? ଅଁଟେ ଗୁହେର ଖାଲ ଖୁଡ଼ବେ ଆର୍ ତତେ ଦେବେ ସେନ ଥୁଇ। ମାଏଟ୍ ମୁଠେ ମୁଠେ ଦେବାର୍ ଲାଗି ଯେ କେତେ ହେଇଛନ୍ ଲୋକ୍। ଗଏଁତି ଢେଙ୍କି ହିଟେଇ ନେବେ ଆର୍ ତୋର୍ ଆଡ଼କେ କରବେ ଚୋକ୍। ବନ୍ ଘାଟକେ ଆସିଗଲେ କି ସବୁ କାଣା ହଉଛେ ଏଥି ଖର୍ଚା। ଖର୍ସି ମାରିତେ ମୂଲରେ ତାଲେ ସବୁ ହେଇଯିବା ପର୍ଛା। ଗାଦି ଗୁଦା କରି ବାହାରବେ କି ମାରବେ ଗୁଟେ ସେନ ଢେଲ୍। ତିନଟା ଦିନ ହେଇଯିବା କି ତେହେରୁ କରବେ ତେଲ୍। ଦଶରା ଦିନେ ଘାଟ ଜୁଗିଥିବା, ଶଙ୍ଖ ଦେଖୁଥିବା ବାଟ। ମାମୁଁ ମଉଲା ଯେତ୍କି ଦେବେ ସବେ ଉତରାବେ ଘାଟ। 11 ଦିନେ କାମ ହଉଛେ, ମାରବେ ବୁକା ଛେଲ୍। ବନ୍ଧୁ ବାନ୍ଧବ ଯେତ୍କି ଜୁଟବେ ସବେ କରବେ ଖେଲ୍। ମହାପୁରୁକେ ଭଜି ନି ପାରବାର୍ କରୁଛନ୍ କେଡ଼େ ଧନ୍ଦା, ଆର୍ ମଲା ବେଲେ ବି ଡାକି ନି ପାରଲେ ଧରବୁ ବଡ଼େ କନ୍ଦା। ନିଜର୍ ବୁଆ କେଡ଼େଟେ ଲୋକ୍ ଯେ ସବେ ପାରୁଛନ୍ ଜାନି। କାଁ ହେଲା ଯେ ମଦ ପିଇସୁ ଆର୍ ତୋର୍ ବୁଆକେ ଯାଏସୁ ହାନି? ତୋର୍ ମା ତ କିଛି ନି କହେ, କେଭେ ନି କହେ କିଛି। ମଦ ଟିକେ ପିଇ ଆଇଲୁ ଆର୍ ପିଲା ସବୁକେ ଦେଇଛୁ ବିଛି। ତାର୍ ମା ବୋଲଛେ ମଦ ପିଉଛୁ ଆର୍ ଘରେ କୁଦୁଛୁ ହୁଇଲ୍। ହେଡ଼କି ଜାବର ବର୍ଛା ଅଛେ, କେଭେ ନି ଜଗାଲୁ ଉଇଲ୍। ତୋର୍ ବୁଆ ଯେତେବେଲକେ ଜୁଆନ୍ ହେଇଥିଲେ କେତେ ଟେଣୁ ତାଁତ୍ ପାଏନ୍। ବୁଲି ବୁଲିକିରି ଖାଇ ନଉଛୁ ଆର୍ ତୁଇ ଘରେ କରୁଛୁ ଆଏନ୍। ତୋର୍ କଥା ମାନଲି ଯେ ଗୋ ମା ମୋର୍ ସବୁ ହଉଛେ ଭଲ୍। ତୋର୍ କଥା ତି ଫଟଫଟି ଘେନଲି, ଘେନଲି ବଡ଼େ ହଲ୍। ଜମିନ୍ ବାରି ଗୁର୍ଦୁ ଘିନି ଧରିଛେଁ, ମୋର୍ ନିକେ ହଉଛନ୍ ଲୋକ୍। ଜୁନ୍ହା ଚଉଲ୍ ବେନିଛେଁ ମା ଗୋ, ନାଇଁ ଜାନବାର୍ ଭୋକ୍। ତୋର୍ କଥା ମାନଲି ଯେ ଗୋ ମା ଆଇଲି ହେତ୍କି ଦୂର୍। ଆନ୍ ମାନକୁ କୁସେର୍ ଜଗେଇଛେଁ, କେତେ ପାଉଛେଁ ଗୁର୍। କରମ୍ ସାନି ଦୟା କଲେ ଯେ ମୋର୍ କେନ୍ସିଟା ନାଇଁ ଉନା। ଏସେ ସାଲେ କରଲା ଯେ ବାଲି ଯେ ଗୋ ମା ଘିନଲି ଭରେ ଛନା। ତେହେରୁ ମାନିଗଲା ତାର୍ ମାର୍ କଥା ଯେ ଆର୍ ମଦ ପାନି ନି ପିଇଲା। ତେହେରୁ ହେଇଗଲା ସେ ଭଲ୍ ଲୋକଟେ ହେଇଗଲା। ମୋର୍ ଯାହା ଧରି କହି ଆନଲି ହେତ୍କି ଦୂରେ ଥାଉ। ଆର୍ ମୋର୍ ଗାଁଟା ହଉଛେ ସେନବାହାଲି, ମୋର୍ ନାଁଟା ମୁରଲୀ ସାହୁ, ମୋର୍ ନାଁଟା ମୁରଲୀ ସାହୁ। ଧନ୍ୟବାଦ।